ସବକେ ମୋର୍ ଜୁହାର। ଚଲୋ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଆଜ୍ ତ 13 ତାରିଖ, ଆଉ କାଏଲ୍ 14 ତାରିଖ ଭ୍ୟାଲେଣ୍ଟାଇନ୍ ଡେ। ଆଉ ଆମର୍ ଲାଗି ବେଶୀ ସ୍ପେସିଆଲ୍ ଡେ ହଉଛେ ଆମର୍ ନିନିର ବର୍ଥଡେ ଏ କାଏଲ୍। ତ ଆମେ ଭାବୁଛୁଁ ବର୍ଥଡେ ନି ମନୋ ଇଥର, ଇଥର ବେଲେ ଆମେ ନୁହେଁ ବନୋ, ଇଟା ନୁହେଁ ମନୋନ ତାର୍ ବର୍ଥଡେ। 2 ବରସ୍ ହେଇଗଲା ଇଟା ତାକେ। ଏକ୍ଚୁଆଲି କାଣା କି ନିନି ଛୋଟ୍ ଅଛେ, ଏଖେନ୍ ନୁହେଁ ବି ଜାନେ ବେଲେ। ଆଉ ମେନ୍ କଥା କାଣା କି ସେ ବେଲୁନ୍ ଡରସି ପୁରା। କାଣା ଇ ଫୁଟକା ବେଲୁନ୍ ଇଟା ମାନେ ଖୁବ୍ ଡରସି। ଗଲା ମାର୍ଚ୍ଚ ମାସେ ମୋର୍ ଦିଅର୍ର ବରୁ ହେଲା ବେଲେ ହେନ୍ତା ଖୁବ୍ ପୁରା ଫୁଟକା ଫୁଟେଇ ଫୁଟା ଦେଲେ ଇନେ ସଭେ ବେଲେ ପୁରା ଡରି ଯାଇଥିଲା, ଆଉ ତାର୍ ଦେହେଁ କେତେ ନସି ଯାଇଥିଲା। ଫଟୋ ଦେଇଦେବି, ଦେଖବ, ଫଟୋ ଥି ଜନା ପଡୁଛେ ଯେ ତାର୍ ଦେହେଁ କେତେ ନସି ଥିଲା ପୁରା। ଆମର୍ ଘରେ ବିହାଘର୍ ହଉଥିଲା, ବାକି ଆମେ ଜାନିନି, ମାନେ ମଉଜ୍ ମସ୍ତି ଯେନ୍ ନି କରସନ୍ କେଁ ଘରର୍ ଲୋକ୍, ଆମେ କିଛି ଜାନିନି ତାର୍ ଲାଗି ବୋଲି ତାର୍ ଦେହେଁ ଏତ୍କି ଖରାପ୍ ହେଇଯାଇଥିଲା ପୁରା। ବେଲେ ଇଥର ବର୍ଥଡେ ନି କରୁନ କହୁଛୁଁ, ଆଉ ସେ ଟିକେ ଜାନବା ଆଉ କର୍ମୁ ବେଲେ ଭଲ୍ ଲାଗ୍ବା। ଆଉ କିନି ମାନେ ମୋର୍ ଫିଲିଙ୍ଗସ୍ ମୁଇଁ ସେୟାର୍ କରବାର୍ ଲାଗି ଚାହେଁସି, କାଣା କି ମାନେ ନିନି କେନ୍ତା ହେଇଥିଲା, କାଣା ହେଟା ମାନେ ସବୁ। ଆଉ ନିନି ହେଲା ଆଉ ଆମର୍ ଘରେ ପୁରା କେତେ ଖୁସ୍ ଯେ କହନି। ସବକର୍ ଘରେ ନ ଛୋଟ୍ ଛୁଆ ଗୁଟେ ଥିଲେ ଭଲ୍ ଲାଗ୍ସି, ହେନ୍ତା ଆମର୍ ଘରେ ଫିର୍। ବେଲେ ଆଏଜ୍ ତ 13 ତାରିଖ, ବେଲେ 12 ତାରିଖ କିନି, 12 ତାରିଖ ଏନ୍ତା ରାତି ପହେଲା ମତେ ଭଲ୍ ନି ଲାଗ୍ଲା। ବେଲେ ସଭେ ହସ୍ପିଟାଲ୍ ଯିମା ହେନ୍ତା କହେଲେ, ବେଲେ ମୁଇଁ କହେଲି ଯେ ଏଖେନ୍ ଶୁଇଦେଲେ ଫିର୍ ଭଲ୍ ଲାଗିଯିବା। ହେନ୍ତା ତ 2-3 ଦିନ୍ ଆଘନୁ ବି ହେନ୍ତା ଲାଗୁଥିଲା, ବେଲେ ଶୁଇଦେଲେ ଭଲ୍ ଲାଗ୍ବା କହେଲି, ଆଉ ହଁ କହେଲେ ସଭେ। ହେଲେ ବି ସଭେ ଟିକେ ଜୁଗିଥିଲେ, ବେଲେ ରାତି ଶୁଇଲୁଁ ସଭେ, ଆଉ ତଥାପି ରାତି ଭଲ୍ ଲାଗ୍ଲା। ସେନୁ 13 ତାରିଖ ସକାଲେ ବି ଆଉ କିଛି ନି ଲାଗ୍ଲା। ସେନୁ 13 ତାରିଖ ଯେତେବେଲେ 3 ବଜଲା କିନି, ଖାଇ ପିଇ ସବୁ ସାରଲୁଁ, 3 ବଜଲା ବେଲେ ଟିକେ ସେନୁ ବେଶୀ ଭଲ୍ ନି ଲାଗ୍ଲା। ତାର୍ ପରେ ଆମର୍ କୁଲାବିରା ହସ୍ପିଟାଲ୍ ଗନୁ, କୁଲାବିରାନୁ ଝାରସୁଗୁଡ଼ା ଗନୁ। ତାର୍ ପରେ ଯେନ୍ତା ପେନ୍ ବଢ଼ସି ହେନ୍ତା ବଢ଼ତେଲ୍ ଗଲା, ରାଏତ୍ ସାରା ପୁରା ହେନ୍ତା ପେନ୍ ହେଲା। ତାର୍ ପରେ ଆର ଦିନ ସକାଲୁ ମାନେ ରାଏତ୍ ସାରା ଇ ଗଭର୍ନମେଣ୍ଟ ହସ୍ପିଟାଲ୍ ନେ, ଏଖେନ୍ ଭଲ୍ କରୁଛନ୍, ବାକି ହେତେବେଲେ ଆମର୍ ଯାଇଥିନୁ ଦିନ ତ କାଣା ହେଇଥିଲା କି ଜାନେ, ପୁରା ମାନେ ଦେଖୁ ହିଁ ନି ଥେଇ କି ରାଏତ୍ ଟାଇମ୍ ଥିଲା ଯେ ନି ଦେଖୁଥିଲେ ଯେ କି ଜାନେ। ଆଉ ହେଥର ଥଣ୍ଡା ବି ବେଶୀ ଲାଗୁଥିଲା, ଇଥର ତ କିଛି ନି ଲାଗବାର୍, ହେଥର ଥଣ୍ଡା ବି ଲାଗୁଥିଲା। ବେଲେ ନି ଦେଖଲେ ରାଏତ୍ ସାରା, ସକାଲ୍ ହେଇଗଲା, ସକାଲ୍ ମାନେ 4-5 ବଜିଗଲା। ମତେ ହେନ୍ତା ପେନ୍ ହଉଛେ ନ, ସଭେ ଦେଖି ଦେଖି ପୁରା ଡରିଗଲେ। ତାର୍ ପରେ ମୋର୍ ବି ସହେବାର୍ ବାହାରେ ହେଇଗଲା ପୁରା। ବେଲେ ଇନେ ଆଉ ନି ରଖୁନ କହେଲେ, ଆଉ ହେଇ ପାଖେ ନ ଯେନ୍ ଯଜ୍ଞସେନୀ ହସ୍ପିଟାଲ୍ ଅଛେ କିନି, ହେନିକେ ରାତି ରାତି ନେଇଗଲେ। ବେଲେ ହେନିକେ ଗଲୁଁ, ବେଲେ ସେନିକେ ପହଞ୍ଚିଲୁଁ କି ତାର୍ ପରେ ନିନି ହେଲା ସକାଲୁ ସକାଲୁ ପୁରା। କେତେ ଟାଇମ୍ ହେଇଥିଲା? କେତେ, 4:55 ହେଇଥିଲା ହେତେବେଲେ, ଆଉ ନିନି ହେଲା। ତ ହେଟା ଖୁବ୍ ଖୁସ୍ ଲାଗଲା ପୁରା। ଆଉ ମୋର୍ CS ନି ହେଇ କହ ତ, ନର୍ମାଲ୍ ହେଲା। ଆଉ ଭଲ୍ ହେଲା ବି, 2 ଦିନ୍ ଆଘନୁ ନି ପଲେଇ ଗନୁ, ଟିକେ ଟିକେ ଯେନ୍ ଭଲ୍ ନି ଲାଗୁଥିଲା, ଆଉ ନାହେଲେ CS ହେଇଥିତା। ତ ନର୍ମାଲ୍ ହେଲା ଆଉ ସବୁ ଠିକ୍ ଠାକ୍ ହେଲା। ଆଉ ଆମର୍ ନିନିର ଏଣ୍ଟ୍ରି କେନ୍ତା ହେଇଥିଲା, ମାନେ ଘରକେ ଆଇଲୁଁ ଆଉ ମାନେ ମୁଇଁ ବିହା ହେଇକରି ଆଇଲି ବେଲେ ମତେ ଯେନ୍ତା ଘରକେ ଢୁକେଇଥିଲେ କିନି, ନିନିର ବି ହେନ୍ତା କଲେ, ଭଲ୍ ହେଲା। ଆମେ ତ ହସ୍ପିଟାଲ୍ ନେ ଥିଲୁଁ, ନି ଜାନିଥି କି ଘରେ ଏତ୍କି କରିଥିବେ ବୋଲି। ଆଇଲୁଁ ଆଉ ଦେଖଲୁଁ ବେଲେ ଭଲ୍ ଲାଗଲା। ଇ ଭିଡିଓ ଥିନ ମାନେ ଦେଇଦେବି, ଦେଖବ କେନ୍ତା କରିଥିଲେ ଯେ। ହେନ୍ତା ବି ବେଶୀ ଭିଡିଓ ହେନ୍ତା ନିନ, ଇନୁ ସେନୁ ଖୁଜି କରି ରଖିଛେଁ ସେ ଭିଡିଓଟା ଟିକେ। ତ ସେ ଏଡ୍ କରିଦେବି, ଦେଖବ କେନ୍ତା କରିଥିଲେ ଯେ। ଆମର୍ ନିନିର ଆଉ ଗୁଟେ କଥା ଶୁନ, ମାନେ ତାକେ ଯେନ୍ ମାସେ ନି ହେଇଥେଇନ, ଆଉ ପୁରା ମାନେ ଘରକେ ଆଏଲୁଁ, ଆଉ ହେନ୍ତା 2-3 ଦିନ୍ ଗଲା ଆଉ କେନ୍ତା ଯେ କେ ଜାନିଛେ, ନିନି ଖାଲି ଶୁଇଲା, ମାନେ ଦିନ୍ ରାଏତ୍ ସବୁବେଲେ ଖାଲି ଶୁଇଥିଲା। ସେ ମାନେ ତାର୍ ଖାନା ପିନା କିଛି ନି, ଖାଲି ଶୁଇଥିଲା ନ। ତାକେ ଯେନ୍ତା କଲେ ବି ଉଠେନି କି କିଛି ନି। ବେଲେ ଆମେ ପୁରା ଡରି ଯାଇଥିଲୁ, ହସ୍ପିଟାଲ୍ ଦେଖାଲୁ। ହସ୍ପିଟାଲ୍ ନେଲୁଁ ତାକେ, ବେଲେ କିଛି ନି କହେଲେ, ହେଲେ ବି ଡରବ ନି କେଁ? ସେ ଖାଏନି ପିଏନି କିଛି ନି, ଖାଲି ଶୁଇଥିଲା। ତାର୍ ପରେ ଏକ୍ସିଆ ସରଲା, ଆଉ ଯେତେବେଲେ ମାସେ ହେଲା, ତାର୍ ପରେ ଏନ୍ତା ଚେତଲା ଯେ କହନି। ଆଦେ ତାକେ ଇଟା 2 ବରସ୍ ହେଇଗଲା, ବେଲେ ସେ 1.5 ବରସ୍ ପୁରା ମାନେ କଣ୍ଟିନ୍ୟୁ ପୁରା ରାଏତ୍ ସାରା ଚେତିଛେ ପୁରା। ଦିନ୍ ବେଲା ହେନ୍ତା ଶୁଏ ଆଉ ପୁରା ରାଏତ୍ ସାରା ଚେତିଥାଏ ଯେ କହନି। ଆମେ ଭଲେ ଏତେ ବଡ଼୍ ପରିବାର୍ ଅଛୁଁ ଯେ ଜଣେ ନି ହେଲେ ଜଣେ, ଜଣେ ନି ହେଲେ ଜଣେ ତାକେ ରାତି ଖାଲି ଧରିକରି ବୁଲଉଥାଉଁ। ଆଉ ଥରେ ଥରେ ତ ମାନେ ସେ ଘରେ ନି ରହେ, ଖାଲି ବାହାରେ ବୁଲୁଥିବି କହେ, ହେନ୍ତା ନ। ଘରକେ ମାନେ ସେ ଛୋଟ୍ ଅଛେ, କେନେ କହିପାରବା କି? ମାନେ ତାକେ ଘରକେ ଆନବ ବେଲେ ସେ କାନ୍ଦି ବସବା, ଆଉ ତାକେ ବାହାରେ ବୁଲଉଥିବ ତ ଭଲ୍। ହେନ୍ତା କରିଛେ ପୁରା, ଆମେ ହଇରାଣ ହେଇଯାଇଛୁଁ ହେଥିର୍ ଲାଗି ଫେର୍। ଆମେ କାଏଲ୍ ବର୍ଥଡେ ନି ମନୁ, ବାକି ଆମେ କାଏଲ୍ କାହିଁ ଯିମୁ, ମନ୍ଦିର୍ ଯିମୁ କି ନି ଯାଉଁ, ନିନି ଲାଗି କାଣା ଗିଫ୍ଟ ଆନମୁ, କାଣା ନି, କାଲିର୍ ଭିଡିଓ ଥି ସବୁ ଆଏବା, ଦେଖବ, ଲାଇକ୍ କମେଣ୍ଟ କରବ। ଆଉ ନିନିକେ ଆମେ ତାର୍ ପହେଲା ଯେନ୍ ବର୍ଥଡେ ଥି କିନି, ତାର୍ ପହେଲା ଜନମ୍ ଯେନ୍ ବର୍ଷେ ହେଲା, ତ ଇଟା ଦେଇଥିଲୁଁ ତାକେ ଗିଫ୍ଟ, ଇଟା ଆନି ଦେଇଥିଲେ। ଖାଲି ଇ ଲକେଟ୍ଟା ଆଉ ସେ ଅଣ୍ଟା ଥି ନି ପିନ୍ଧସନ୍ କାଏଁ ଗୁଞ୍ଚି, ହେନ୍ତାଟା ଆନିଥିଲୁଁ। ଆଉ ଇ ଚେନ୍ଟା ତାର୍ ମାମୁ ଗିଫ୍ଟ ଦେଇଛେ ନିନିକେ ଭାତ ଖୁଆ ଥି। ହେଲେ ସୁନା ରୂପା ଛୁଆ ଏଖେନ୍ ଛୋଟ୍ ଅଛେ ବେଲେ ତାକେ କାଣା ପିନ୍ଧାବ ବୁଆ, ହେଥିର୍ ଲାଗି ମୁଇଁ ପିନ୍ଧି ଦେଇଛେଁ ଇଟା। ଆଉ ମୁଇଁ ଫେର୍ ମାନେ ଡେଲି ୟୁଜ୍ ନି କରେ। ଆଉ ଆମେ ତ ମାନେ ମିଡିଲ୍ କ୍ଲାସ୍ ଲୋକ୍, ଆମର୍ ଲାଗି ସୁନା ରୂପା ପୁରା ବହୁତ୍, ଟିକେ ରଞ୍ଚେ ଥିଲେ ବି ବହୁତ୍ ଏ ନା କିନି, ହେଥିର୍ ଲାଗି ମାନେ ଏନ୍ତା କେନ୍ତି ଗଲେ ଆଇଲେ ଟିକେ ପିନ୍ଧସିଁ ଆଉ ରଖିଦେଇଥିସି। ଇଟା କିନି ମୁଇଁ ଇ ବେଡସିଟ୍କେ ଚେଞ୍ଜ କରିଦେସି କହେଲି, ଆଉ ବେଲ୍ ବୁଡ଼ି ଥିଲାନ ଆଉ ଚେଞ୍ଜ କରୁଥିଲି, କାଏଁଯେ କି ସକାଲୁ ଗାଧଲା ବେଲେ କାଞ୍ଚବି, ଆଉ ଇମାନେ ତ ଜଲ୍ଦି ଉଠନ୍ତନି, ନିନି ଶୁଇଥିସି ନ ବେଲେ ଚେଞ୍ଜ କରି ନି ହୁଏ, ହେଥିର୍ ଲାଗି ଏଖିନ୍ ଚେଞ୍ଜ କରିଦେସି କହେଲି, ଆଉ ଇଟା ଚେଞ୍ଜ କରୁଥିଲି। ଆଉ ଇଟା ଦେଖ, ବେଡସିଟ୍ ଖୁଲି ସାରଲି, ଆଉ ଇଟା ଟିକେ ଦେଖଉଥିଲି। ଇଟା ପୁରା କିନି ମୁଇଁ ଆଦେ ମିଶୋନୁ ଅର୍ଡର କରିଥିଲି ଦୁଇଟା ବେଡସିଟ୍। ତ ଇଟା ପୁରା ରାଉଣ୍ଡ ସବୁ ଦି ଇଲାଷ୍ଟିକ୍ ଲାଗିଛେ ବେଲେ ହେଟା ଟିକେ ଦେଖେଇଦେଲି। ଆଉ ଇ ପିଙ୍କ କଲର୍ଟା ବେଶୀ ନି ଧୋସୁଁ, କାଏଁଯେ କି ନିନି ଲାଗି ଜଲ୍ଦିନୁ ମଇଲା ହେଇଯିସି। ଆଉ ଇଟା ଭି ସେ ବେଡସିଟ୍ଟା ସବୁଆଡ଼େ ଇଲାଷ୍ଟିକ୍ ଲାଗିଥିଲା, ଆଉ ଇଟା ଖାଲି ତାର୍ ମାନେ କୁହ୍ନା କୁହ୍ନା ଦି ଲାଗିଛେ। ତ ଇଟା ଲଗଉଥିଲି ମୁଇଁ। ବେଲେ ଲଗଉଥିସି ଆଉ ମୋର୍ ଶାଶ୍ ଆଏସନ୍ ଆଉ ପଚରାସନ୍, ସେ ଯେନ୍ ଇଏ ଆନିଥିଲେ କିନି ସେ ଫଲ୍, ହେଟା ତମେ ଖାଏଲ କି ନି କହେସନ୍, ବେଲେ ହଁ ଖାଏଲୁଁ କହେଲି। ଆଉ ଇଏ ମତେ ଠକି ଦେଇଥିସନ୍ କିନି, ହେଟା ମୁଇଁ ନି ଆନି, ମୋର୍ ପୁତୁରା ଆନିଦେଲା, ଏନେ ରଖିଦେଇଛେ ଖାଏବ ବୋଲି କହିଛେ କହେଲା ବେଲେ ମୁଇଁ ଯେ ଜାନିନି ଆଉ ଓହୋ କହୁଛେଁ। ତାର୍ ପରେ ପଛେ ମୁଇଁ ଯେ ସତେ ସିଝାଲାଟେ ଭାବୁଥିଲି, ସେନୁ କହେଲେ ଯେ ସିଝାଲାଟା ନୁହେଁ, ମୁଇଁ ଘିନି ଆନିଛେଁ କହେଲେ ବେଲେ ହସ୍ଲୁଁ ସେନୁ। ଭିଡିଓକେ ଇନୁ କଣ୍ଟିନ୍ୟୁ ଆଗଦି ଦେଖ, କେନ୍ ଫଲ୍ କାଣା ସବୁ ଜାନବ। ଆ ଦେଖ, ଇଟା ଗୁଟେ କାଁ ଫଲ୍ ଏ ଯେ, ମୁଇଁ ତ ଇଟା ଆଜ୍ ଫାର୍ଷ୍ଟ ଦେଖଲି। ଇଟାକେ ଏଖେନ୍ କାଟମା, କେନ୍ତା ବାହାରବା ଯେ ଦେଖମା। ଦେଖ, ଗୁଡ଼େ ପକାବୁ। ତମେ ଇଟା ଆଘନୁ ଖାଇଥିଲ? ମୁଇଁ ତ ପହେଲା ଦେଖୁଛେଁ। ଇ ବାରି କେନ୍ତା ବାହାରଲା ଦେଖ। କିଏ କିଏ ଜାନିଛ କାଏଁ ଫଲ୍ର ନାଁ କାଏଁ ଯେ, କମେଣ୍ଟ କରବ। କେନ୍ତା ଲାଗୁଛେ ଖାଇ ଦେଖ, ଖାଇ ଦେଖ ତ କେନ୍ତା ଲାଗୁଛେ କହେବ। ଇଟା ଦେଖ କେତେ ସୁନ୍ଦର ପୁରା ଚନ୍ତରେଇ ହେଇଯାଉଛେ। ମତେ ତ ଟିକେ ହେତେ ଭଲ୍ ନି ଲାଗଲା, ତାଙ୍କେ ଭଲ୍ ଲାଗଲା ପରେ। ଦୁଇଟା ଥିଲା। ଏଟା। ତାର୍ ମଞ୍ଜି ଦେଖ, ତାର୍ ମଞ୍ଜିଟା କେଡ଼େ ବଡ଼ ମଞ୍ଜି ଅଛେ ରେ ବା। ଏଇଟା କାଣା କହେସନ୍ ଏଟାକେ ଯେ କିଏ ଜାନେ। ଅଙ୍ଗୁର ଖୋଉଛେଁ ଯେ ଦେଖ, କେତେ ନାଟକଟେ କରୁଛେ ଯେ, କିଛି ନି ଖାଇବାର୍ ଛୁଆଟା। ନିଜେ ପଛେ ନି ଖାଇବ ଆଉ ଦେଇ ସେ ହାତକେ ଅଲଗା, ଏଇ ହାତକେ। ମୋରଟା ତ ସବୁ ଗୁଟେ ଥି ସୁନା ହୁଟା ଏ, ମୁଇଁ ଏନ୍ତା ନ ଖାଏସି।